ଜୁହାର, ଆପଣମାନକୁ ସ୍ୱାଗତ ମୋର ଗୁଟେ ନୂଆ ଫ୍ରେଶ ଆଉ ଦମଦାର ଭିଡିଓରେ। ଆଉ ଆଜିର ଭ୍ଲଗଟା ଆମେ ଷ୍ଟାର୍ଟ କର୍ମା। ଟାଇମ୍ ହେଇଯାଇଛେ 4 ବାଜି କରି 10 ମିନିଟ୍, ଆଉ ଆମେ ଏଟା ଯାଉଛୁଁ ବୁଲାବୁଲି ଟିକେ କରବାର୍ ଲାଗି। ଏଟା ଦେଖୁନ୍ କେନ୍ତା ନଜାରା ହଉଛେ। ଏଟା ହଉଛେ ଅଙ୍ଗ ନଦୀ, ଆଉ ଏଥିରେ ବନିଛେ ବହୁତ ବଡ ବଢିଆ ବ୍ରିଜଟେ, ଯେନ୍ଟା କି ବହୁତ ହି ତାର ମାନେ ଭଲ୍ ଦେଖା ଯାଉଛେ, ମନକେ ଛୁଇଁ ନଉଛେ। ଆଉ ଏଟା ହଉଛେ ଅଙ୍ଗ ନଦୀ। ଦାଦା ମୁଇଁ ଯାଉଛୁଁ ସଫରରେ, ବାହାରିଛୁଁ ବୁଲାବୁଲି କରବାର୍ ଲାଗି। ପହଞ୍ଚି ପରଲୁ ଆମେ ଟାଉନ ଭିତରେ। ଆଉ ଯେହେତୁ ବହୁତ କିଣବାର ଅଛେ, ଭାବଲୁ ପହେଲା କେନକେ ଯିମୁ ବୋଲିକରି। ତାପରେ ନାଇଁ ଯୋଉ, ଆମକୁ କିଣବାର ଥିଲା ଚପଲ, ତ ଆମେ ପଲେଇ ଗଲୁ ଚପଲ ଦୁକାନ। ଏଟା ଚପଲ କିଣବାର ଅଛେ ଦିଦି ଆଉ ଦାଦାର, ମାନେ ବୁଢୀ ଦିଦି ଆଉ। ତ ଚାଲୁନ୍ ଦେଖମା ଚପଲ କେନ୍ତା କେନ୍ତାଟା ଅଛେ ଯେ ଏଠାନେ। ହଁ, ଇ ବୁଢୀ ନାନୀ ମାନଙ୍କରଟା ଏଇଟା। Daily use ଲାଗି। ହଁ, ସୋଚ୍ ସାଧାଟା ତାର ମାନେ କିଛି ହିଲ୍ ଫିଲ୍ ନି ଥିବା, ସାଧାଟା। ହଁ, ଏଡ଼େ ସାଇଜଟା ଆଣିଦେବା। ଦାଦା ଆଉ ମୁଇଁ ଦିଦିର ଚପଲ ସିଲେକ୍ଟ କରି ସାରଲା ପରେ ଦାଦା କହେଲା କି ମୁଇଁ ବି ଗୁଟେ ଚପଲଟେ ନେମି। ତାର ପାଖେ ତ ବହୁତଟି ଜୁତା ମାନେ ଅଛେ, କିନ୍ତୁ ଏନ୍ତା ଡେଲି ୟୁଜର ଲାଗି ଗୁଟେ ସିମ୍ପଲଟା ନେମି ବୋଲି କହେଲା। ତ ଏଇଟା ଦାଦା ଦେଖଉଛନ୍ ଏତେଟେ ଡେମୋ ଚପଲ ମାନକର। ତ ଆପଣ ମାନକୁ କେନ୍ ଚପଲ ଭଲ ଲାଗୁଛେ ଟିକେ ପସନ୍ଦ କରୁନ୍। ଦାଦା କହୁଛେ ଅଲଗା କେନ୍ ପ୍ରକାର ଟିକେ ଦେଖ, ସାଧାଟା ଯେନ୍ଟା। ତ ତାମନେ ବି ଆନଲା ଚପଲ ସାରେ। ଆଉ ଏଇଟା ହଉଛେ ଦିଦିର ଚପଲ, ଯେନ୍ଟା କି ମତେ ଭଲ ଲାଗଲା, କାଏଁ ଯେ କି ବୁଢା ବୁଢୀ ଲୋକ୍ ତ ସ୍ଲିପ୍ ବି ନି ହୁଏ, ତ ମୁଇଁ ଇ ଚପଲକେ ପସନ୍ଦ କଲି। ଆଉ ତାପରେ ଆମେ ଯିମା ଆଉ ଗୁଟେ ଦୁକାନ ବସ୍ତ୍ରାଳୟକେ, ଯେନ୍ଟା ଗାୟତ୍ରୀ ବସ୍ତ୍ରାଳୟ ନାଁରେ ପରିଚିତ। ତ ସେ ଭିତରକେ ଢୁକମା ଆମେ। ଆଉ ଦେଖୁନ୍ କେନ୍ତା ଭଲସେ ଦୁକାନ ଅଛେ। ଆଉ ଏଠାନେ ବି ବହୁତ ବଢିଆ ବଢିଆ ଡ୍ରେସ୍, ଫ୍ରକ୍ ମାନେ ସବୁ କିଛି ଆପଣ ମାନେ ଶାଢୀ ସୁଢା ସବୁ କିଛି ପାଇପାରବେ। ତ ମାରୁଛେ ଦାଦା ଏଣ୍ଟ୍ରି ଦୁକାନରେ। ଦାଦାକେ ଆମେ କହେଲୁ ଯେ ଗୁଟେ ଛୁଆର ଡ୍ରେସ୍ ଏକ୍ସଚେଞ୍ଜ କରବାର ଅଛେ, ଦେଖୁନ୍ ବୋଲିକରି। କାଏଁ ଯେ କି ଇଟା ଆମର୍ ନିନିର ତାର୍ ଦାଦା ଗୁଟେ ଆନି ଦେଇଛନ୍, ଦୁଇଟା ଡ୍ରେସ୍ ଆନି ଦେଇଥିଲେ, ଗୁଟେ ଛୋଟ ହେଇଯିବା ଆଉ ଗୁଟେ ହେତ୍କି, ବୋଇଲେ ଗୁଟେ ଛୋଟ ହେଇଯିବା, ତ ହେଥିର୍ଲାଗି ଆଉ ଟିକେ ଭଲଟା ଆନମୁ ବୋଲିକରି, ଗୁଟେ ଆନମୁ ବୋଲିକରି ଯାଇଥିଲୁ। ତ ଦାଦା ଦେଖଉଛନ୍ ବହୁତ ସାରା ଡ୍ରେସ୍। ଦେଖୁନ୍ ତ କେତେ କ୍ୟୁଟ୍ କ୍ୟୁଟ୍ ଡ୍ରେସ୍ ମାନେ ଅଛେ ନା ଛୋଟ ଛୋଟ ଛୁଆମାନଙ୍କର। ମତେ ତ ଲାଗ୍ସି ମୁଇଁ ଏବେ ଛୋଟ ହେଇତି ଆଉ ଏତେ ବଢିଆ ବଢିଆ ଡ୍ରେସ୍ ମାନେ ପିନ୍ଧତି ବୋଲିକରି। ତ ଇଟା ବେବିର୍ ଲାଗି ଆମେ ବାଛମୁ। ଦେଖୁନ୍, ଆପଣମାନଙ୍କୁ କେନ୍ଟା ଟିକେ ପସନ୍ଦ ଲାଗଲା ଯେ କିନି କମେଣ୍ଟ ମାଧ୍ୟମରେ ଜଣାବେ। ହେଁ, ଡ୍ରେସ୍ ମତେ ଛୋଟ ଛୁଆମାନଙ୍କର ଡ୍ରେସ୍ ବାଛବାର୍ ଲାଗି ନା ବହୁତ ଭଲ ଲାଗ୍ସି। ତ ଏନ୍ତା ଦାଦା ଦେଖୁଛନ୍ ଡ୍ରେସ୍, ଇ ଭିତରୁ ମୁଇଁ କେନ୍ଟା ଆନମି ଯେ ଆପଣମାନଙ୍କୁ କହେମି। ପୁରା କେତେ କେତେ ଭଲ୍ ଲାଗୁଛେ। ଏବେ ଇଚ୍ଛା ଲାଗୁଛେ ଗୁଟେ ଛୋଟ ଛୁଆ ହେଇଯିବାର୍ ଲାଗି ନିଜକେ ଡ୍ରେସ୍ ମାନେ ଦେଖିକରି। ଦେଖୁନ୍ ତ କେନ୍ଟା ଭଲ୍ ଲାଗ୍ବା ଯେ ଗୁଟେ ଦୁଇଟା ପିସ୍ ଦେଖୁନ୍। ଆଉ ତାପରେ ଇଟା ଗୁଟେ ଯେ ନା, ଇଟା ବହୁତ ବଢିଆ ଲାଗଲା ମତେ, ମତେ ଆଉ ଦାଦାକେ ବି ବହୁତ ପସନ୍ଦ ଲାଗଲା ଏଇ ଡ୍ରେସଟା। ତ ଫାଇନାଲ କଲୁ ଆମେ ଇ ଡ୍ରେସ୍ ଆନବାର୍ ଲାଗି ମନ୍ ଭିତରେ ଭିତରେ, ଫିର୍ ବି ପିସେ ଦୁଇ ପିସ୍ ଏନ୍ତା ଦେଖୁନ୍ ତ ବୋଲିକରି, ଆଉ ପିସେ ଦୁଇ ପିସ୍ ଦେଖୁନ୍ ବୋଇଲୁ। କିନ୍ତୁ ପସନ୍ଦ ନାଇଁ ହେଇଛେନ୍, ଦାଦା ହେରା ଛିଉଛେ, ହେଟା ଭଲ୍ ଲାଗଲା। ତ ମୁଇଁ ପସନ୍ଦ କଲି ସେ ରଙ୍ଗୋଲି ବାଲା ଡ୍ରେସ୍, ନିନିର ଲାଗି। ଆଉ ଇନୁ ତ କାମ୍ ସାରି କରି ଅଲଗା ନିକେ ବି ଯିବାର ଅଛେ, ତ ହେଥିର୍ ଲାଗି ଆମେ ଜଲ୍ଦି ଜଲ୍ଦି କିଣି କରି ଚାଲୁନ୍ ଯିମା ଗୁଟେ ଫେନ୍ସି ଦୁକାନ। ଆଉ ଆମେ ପହଞ୍ଚି ପଡ଼ଲୁ ବିଜି ଫେନ୍ସି ଷ୍ଟୋରରେ, କାଏଁ ଯେ କି ମୁଇଁ ଇନକେ ବହୁତ ପସନ୍ଦ କରସି ଆସବାର୍ ଲାଗି, ଆଉ ବହୁତ ବଢିଆ ଦାମରେ ମିଲି ଯାସି ସବୁ ଜିନିଷ୍। ତ ଏଇଟା ଦାଦାମାନଙ୍କୁ କହେଲି ଚୁଡ଼ି ଚୁଡ଼ା ଦେଖାବାର୍ ଲାଗି, ତ ଦାଦାମାନେ ଦେଖଉଛନ୍। ମୋର୍ ମାମା ବସିଛନ୍ ଏଇଟା ଦୁକାନେ ବିକବାର୍ ଲାଗି। ଦାଦା ନାଇଁ ନ କେଁ? ଏବେ ଦାଦା ଦୁକାନେ ନି ବସବା? ବହୁତ ସାରା ଜିନିଷ୍ କିନବାର୍ ଥିଲା, ତ ମନେ ପକେଇ ପକେଇ ମୁଇଁ କିନଲି, କାଏଁ ଯେ କି ମୁଇଁ ବହୁତ ସାରା ଜିନିଷ୍ ମନେ ପକେଇ କରି ଯାଇଥିସି, ଯେନ୍ଟା ନି କିନବାର୍ କଥା ସେଟା ବହୁତ ସାରା କିନି ପକାସି, ଆଉ ଯେନ୍ଟା କିନବାର୍ କଥା ଇମ୍ପୋର୍ଟାଣ୍ଟ ସେଟା ବି ଭୁଲି ଯାସି। ତ ଇ ଚୁଡ଼ି ଭିତରୁ ଦେଖୁନ୍ କେନ୍ଟା ମୁଇଁ ପସନ୍ଦ କଲି। ପସନ୍ଦ କଲି ହେ ଯେନ୍ ଗ୍ରୀନ୍ ଗୁଟେ ଦିଶଲା, ହେ ଯେନ୍ ଗ୍ରୀନ୍ ଆଉ ଗୁଟେ ଯେନ୍ ୟେଲୋ କଲର୍ ଥିଲା, ହେ ଦୁଇଟା ପସନ୍ଦ କଲି। ଆଉ ଏଇଟା ମିରର ଅଛେ, ଆପଣମାନେ ଇୟରିଙ୍ଗ ଫିୟରିଙ୍ଗ ପିନ୍ଧବେ ବୋଇଲେ ସେନୁ ଦେଖିପାରବେ କେନ୍ତା ଦିଶୁଛେ, ଆପଣମାନଙ୍କୁ ମାନୁଛେ କି ନି ମାନବାର୍ ଯେ। କ୍ୟା? ଏଇଟା ଗୁଟେ। ଘିନି ଦେଇଥା ଗୁଟେ। ଏଇଟା ସାଉଥ ଇଣ୍ଡିଆନ ବାଲା ମତେ ବହୁତ ବେଷ୍ଟ ଲାଗେ। ଟିକେ ଟିକେ ଥିବା ଆଉ ଝୁମର ଥିବା। ଟିକେ ଟିକେ ଥିବା। ଦାଦା, ଏଇଟା କରିଦିଅ। ଆଉ ମୁଇଁ ପସନ୍ଦ କରୁଥିବାର ଟାଇମ୍ ଭିତରେ ଆସଲେ ଆଉ ଜଣେ କହେଲେ ଇୟରିଙ୍ଗସ୍ ଦରକାର ତାକର ୱାଇଫ୍ ଲାଗି କି କାହାର ଲାଗି ଯେ, ତ ସେ ବାଛୁଛନ୍। ଆଉ ଦାଦା ଏଥିର୍ ଭିତରୁ ଇୟରିଙ୍ଗ ମାନେ ଦେଖଲା, କହୁଛେ କି ମତେ ଏନ୍ତା ଇୟରିଙ୍ଗ ମାନେ ଭଲ୍ ଲାଗ୍ସି ବୋଲିକରି। ସେ ଯେନ୍ ତାମିଲ ବାଲେ ପିନ୍ଧସନ୍, ଟିକେ ଟିକେ ଇୟରିଙ୍ଗ ଥିସି ଆଉ ତଲେ ଝୁମର ଥିସି। ଆଉ ମୋରଟା ସବୁ ନୋଟ୍ କଲେ, ତାପରେ ଆମେ ବାହାରିମା ଅଲଗା ଜାଗା। ଆସଲା ଦାଦା, ତ ଚାଲୁନ୍। ବୁଲାବୁଲି କରୁନ୍ କରୁନ୍ ମତେ ଲାଗଲା ଜୋର୍ ସେ ଭୋକ୍, ତ ଦାଦା ଆଉ ମୁଇଁ ପହଞ୍ଚି ପରଲୁ ଫାଷ୍ଟ ଫୁଡ୍ ଦୁକାନରେ। ଆଉ ଇନ ବହୁତ ଭିଡ଼ ଅଛନ୍, ଯେହେତୁ ଟିକେ ଆମକୁ ୱେଟ୍ କରବାର୍ ଲାଗି ପଡ଼ଲା। ବେବିକେ ଛାଡ଼ି କରି ଆସିଛ ତ ମୋର୍ ଧ୍ୟାନ ସବୁବେଲେ ହେନ ଅଛେ, ମାଇଣ୍ଡ। ଜଲ୍ଦି ଜଲ୍ଦି କାମ ସାରି କରି ଟିକେ ଆମେ ଫେର୍ ଯିବାର୍ ଅଛେ ଆମର୍। ତ ଦାଦା ଆମର୍ ଲାଗି ବନେଇ ଦଉଛନ୍ ବହୁତ ହି ପ୍ୟାର୍ ସେ ଚାଉମିନ ଆଉ ଇଆଡ଼େ ମଞ୍ଚୁରିଆନ। ତ ଟିକେ ୱେଟ୍ କରିଛୁଁ, ଗରମ ଗରମ ଥିବା ଖାଇବି ନି ହୁଏ, ତ ହେଥିର୍ ଲାଗି ମୁଇଁ ଭାବୁଛେଁ ଘରକେ ପାର୍ସଲ ନେଇକରି ଯିମି ବୋଲିକରି। ତ ଦାଦା କେନ୍ତା ବନଉଛନ୍, ଦାଦାର୍ ଏଗ ରୋଲ ବନିଗଲା, ତ ସେ ଖାଉଛେ, ଆଉ ଇଆଡ଼େ ମୋର୍ ଲାଗି ବନା ହଉଛେ ଚାଉମିନ, ଦାଦା ବନେଇ ଦଉଛନ୍। ଖାନା ପିନା ସାରିଲୁ ଆମେ, ଆଉ ଏବେ ଯିମା ଆଉ ଗୁଟେ ଜାଗା, ଯେନ୍ଟା କି ଦେବେନ୍ଦ୍ର ବସ୍ତ୍ରାଳୟ ନାଁରେ ପରିଚିତ। ଆଉ ଏଠାନେ ବି ବହୁତ ବଢ଼ିଆ ଜିନିଷ୍ ମାନେ ମିଲି ଯାଏସି ଦେଖବାର୍ ଲାଗି। ଏଇଟା ଆଗଲପୁରର ଗଭର୍ନମେଣ୍ଟ ହସ୍ପିଟାଲ ରୋଡରେ ଅଛେ, ଯଦି ଆପଣମାନେ ଯିବେ ବେଲେ। ଆଉ ବହୁତ ବଢ଼ିଆ ଜିନିଷ୍ ମାନେ ଇନ ମିଲସି। ଆକ୍ଚୁଆଲି କହେବାର୍କେ ଗଲେ ଏଇଟା ଛୋଟିଆ ମଲ୍ ଟାଇପ୍। ଇଆଡ଼େ ଫେନ୍ସି ସାମାନର ଗୁଟେ ଦୁକାନ ଅଛେ, ଆଉ ଇଆଡ଼େ ବସ୍ତ୍ରାଳୟଟେ ଅଛେ। ଇନ ଦାଦା ବି ବହୁତ ବଢ଼ିଆ ରେଟ୍ ଲଗାସନ୍ ସବୁ ଡ୍ରେସ୍‌ରେ, ସାର୍ଟ ପ୍ୟାଣ୍ଟରେ। ଆଉ ଏ ଦାଦା ତାର୍ କାଣା କିଣବାର୍ ଥିଲା ତ ସେ ଲାଗିଛେ ତାର୍ କିଣାକିଣିରେ। ଚାଲୁନ୍, ଦାଦା ତ କିଣୁଛେ, ଆମେ ଇଆଡ଼ୁ ଟିକେ ବୁଲି ଆପଣମାନଙ୍କୁ ଇ ଦୁକାନ ବି ଦେଖାଲି, ଆଉ ଇନ ଇଆଡ଼େ ଅଛେ ଫେନ୍ସି ସାମାନ, ଇଆଡ଼େ ଅଛେ ବସ୍ତ୍ରାଳୟ। ତ ଏନକି ଆପଣମାନେ ଆସଲେ ଆସାନି ସେ ସବୁ ମ୍ୟାଚିଂର ଡ୍ରେସ୍ କିଣିକରି ମ୍ୟାଚିଂର ସବୁ ସାମାନ କିଣି ପାରବେ। ତ ଆପଣମାନେ ଇନକେ ଆସିପାରବେ। ଆଉ ଟାଇମ୍ ହେଇଗଲାନ 5 ବାଜିକରି 26 ମିନିଟ୍। ଆଉ ଇଟା ଆସିଛନ୍ ଦାଦା ଗୁଟେ ଆଉ ତାକର୍ ଝିଅଟେ ଆଉ ତାକର୍ ପାଖର୍ ଘରର୍ ଝିଅଟେ, କିଣବାର୍ ଲାଗି କାଣା କାଣା। ତ ଦାଦା ଦେଖୁଛନ୍ ସେମାନଙ୍କୁ ସ୍କାର୍ଫ ଫାର୍ଫ କାଣା କାଣା। ଆଉ ଏବେ ଘରକେ ଫିରୁନ୍ ଫିରୁନ୍ ଆମେ ଦେଖଲୁ ବ୍ରିଜ୍‌ର, ବୋଲେ ଅଙ୍ଗ ନଦୀର ଯେନ୍ ବ୍ରିଜ୍ ଅଛେ, ସେତନର୍ ଭିଉଟା ସୂର୍ଯ୍ୟାସ୍ତ ସମୟରେ ଦିଶୁଛେ ଆଉ ବି ରୋମାଞ୍ଚକ। ଇନ ଲାଗିଯାଇଛନ୍ ବହୁତ ଭିଡ଼, ସମସ୍ତେ ହଜବେଣ୍ଡ ୱାଇଫ, ଛୁଆମାନେ, ସାଙ୍ଗମାନେ ସମସ୍ତେ ବୁଲାବୁଲି କରବାର୍ ଲାଗି, ଫଟୋ ଘିଚବାର୍ ଲାଗି, କିଛି ବି ର ଲାଗି ସେମାନେ ଆସିକରି ଇ ସିନ୍‌କେ ଏନ୍ଜୟ କରୁଛନ୍। ଇଭିନିଂ ୱାକ୍ ବି ଆସୁଛନ୍ ବହୁତ ଜଣ, ତ ବହୁତ ହି ବଢ଼ିଆ ଲାଗୁଛେ ପରିବେଶଟା। ଆଉ ଏଇଟା ଆମେ ପହଞ୍ଚି ପଡ଼ଲୁ ଆମର ଗାଁକେ ଆସବାର୍ ରାସ୍ତାରେ, ବହୁତ ନଜଦିକ ରାସ୍ତାରେ। ଆଉ ଇନ ତ ପୁରା ସେ ପଲ୍ହା ପୁଲି ରୁଇବାର୍ ଲାଗି ଇଟା ସବୁ ଘାସ ଘୁସା ଭଲିଆ ହେଇକରି ସବୁଆଡ଼େ ପୁରା ଶାଗୁଆ ଶାଗୁଆ ଦିଶିକରି ମନକେ ପୁରା ମୋହି ନେଇଯାଉଛେ। ଆଉ ଏଇଟା ହଉଛେ ବିନ୍ଧାପାଲିର୍ ଛକ୍, ଆଉ ଇ ସାଇଡ୍‌ରୁ ଯଦି ଆଇବେ ବୋଲେ ଆମର୍ ଗାଁ, ଆଉ ଆମର୍ ଗାଁକେ ଆମେ ଏଣ୍ଟ୍ରି ମାରମା। ଦେଖୁନ୍, ଏଇଟା ଯାଉଛନ୍ ବବାଟେ ଧାନ୍ ମଞ୍ଜି ଧରିକରି, ଆଉ ସବୁଆଡ଼େ ପେନ୍ ପେନ୍ ରହିକରି ସେ ଲଟା ଘିଚା ପଲାରିଆ ଟାଇମ୍ ଆସିଗଲାନ, ତ ବହୁତ ହି ବଢ଼ିଆ ଦେଖାଯାଉଛେ। ଏଣ୍ଟ୍ରି ମାରଲୁ ଆମର୍ ଗାଁ ଭିତରେ, ତ ଆମର୍ ଗାଁ ଭିତରର ଏଇଟା ଷ୍ଟାର୍ଟିଂ ପଏଣ୍ଟ ଏ, ଆଉ ଆମେ ଏଣ୍ଟ୍ରି ମାରୁଛୁ ମୋର୍ ଛୋଟ ଗାଁରେ। ଆଉ ଇନ ଟିକେ କେଁ କାମ୍ ଥିଲା ବେଲେ ଇନ ଟିକେ ଅଟକି ଦେଲୁ ଜଣେକର୍ ଘର୍ ଆଗଆଡ଼େ, କେଁ କଥାଟେ ଥିଲା ତ କଥା ଲାଗିକରି ଆମେ ଫେର୍ ପଲେଇ ଆଇଲୁ ଆମର୍ ଘରକେ। ଆଉ ଇନ ଦେଖିଲୁ ବହୁତ ଜଣ ଆମର୍ ଘରର ସାମ୍ନାରେ ବସିଛନ୍, ଦାଦାମାନେ, ବବାମାନେ, ଆଉ କିଏ ଜାନି କେଁ କେଁ କଥାବାର୍ତ୍ତା ଯେ ଲାଗୁଛନ୍ ଦୁଃଖର୍ ସୁଖର୍। ଦାଦା ତାର୍ ଚପଲ ପାଇକରି ଖୁସ୍, ଆଉ ଇଆଡ଼େ ଦିଦି ବି ତାର୍ ଚପଲ ପାଇକରି ଖୁସ୍। କହେଲା କି ମତେ ଚପଲଟା ବହୁତ ଭଲ୍ ଲାଗଲା ବୋଲିକରି। ଆଉ ଇଆଡ଼େ ଶିବାଙ୍ଗୀ ମାମାର୍ ଲାଗି ଯେନ୍ ଡ୍ରେସ୍ ଆନିଥିଲୁ, ସେଟା ସେ ପିନ୍ଧିକରି ହେଇଗଲା ଖୁସ୍। ଆଉ ଯଦି ଆପଣମାନେ ଏଇ ଭିଡ଼ିଓକେ ଦେଖିକରି ହେଇଯାଇଛନ୍ ଖୁସ୍, ତାହେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରିଦଉନ୍ ଆଉ ଲାଇକ୍।